ତ ଭାଇମାନେ, ସ୍ୱାଗତ ଆମର ଛୋଟ ବ୍ଲଗ୍ ନେ। ତ ଏବେ ମୁଇଁ ଘରେ ଅଛେଁ, ମସ୍ତ କେନ୍ ନିନ। ଆମର ଘର କିଛି ଏନ୍ତା ଅଛେ, ପ୍ଲାଷ୍ଟର ଫ୍ଲାଷ୍ଟର କିଛି ନି କରବାର୍ ତା, ଦେଖି ପାରୁଛ। ତ ଆମର ପାର୍ଟି ବାଲେ ସେନେ ଆଜି ବ୍ଲଗିଂ। ତ ସନିତା ଆରୁ ବିନୋଦ କିନେ ଏଟା ପଢୁଛତି ଇହାଦେ। ତ ସନିତା ପଢୁଛେ ମାତ୍ରା, ଆର୍ ବିନୋଦ ପଢୁଛେ 1 2। 1 2 ପଢି ଦେଖ। 1 2 3। 1 2 3 4 5 6 7 8 9 10। ତାର୍ ପଛେ ତ ଭାଇମାନେ ଦେଖୁଛ, ଖାଇ ପିଇ ସାରଲନ, ରାତିରେ 8 ବାଜଲା, ଗଦାନି ପଦାର ପୂଜା କରଛେ। ତ ଦେଖ, ପୂଜା କରିବେ ଏନ୍ତା ଲୋକମାନେ ବୋଲତେ ସତ୍। ଯେନ୍ ମାନେ ଭିଡ଼ିଓ ଦେଖ ବିନା ଲାଇକ୍ କରିନା, ଚ୍ୟାନେଲ୍ ପୁରା ଡାଉନ୍ ହେଇଯିଛେ। ତ ଚଲବା। ଭଗବାନ ଫଟୋ ମାନେ ନେଇ ଛିଚି କା ଆଗଦୁଆ ନେ। ତୁଇ କେଁ ବାକସ କେ ଛିଡୁ? କଥା କେ ମାନସୁ କି ନି ଖନେ କହଲେ। ତୁଇ ଦେଖୁଛୁ ଏନ୍ତା ଫଏରି ମାନେ ବୋଲତେ ସତ୍ ଆମର ଦେଶ ନେ। ବଡ଼ ଫଏରି। ଅସ୍କା ଖଇ। ମେକର। ତ ପାଠ ସାଠ କିଛି ନି ଜାନେ ଗାଇସ୍। ଖାଲି କେତେ କ୍ଲାସ୍ ପଢ? ହଁ। ଇଂଲିଶ ନ କର୍ମା। ହଁ, ତ କହ। ଇଂଲିଶ କର୍ମା। What is your name? My name is Sanita Chhatria. What is your village name? ଇଟା ବେଲେ ଯା। କେରା, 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 କେରା। ତ ଭାଇମାନେ, ମୁଇଁ ଫଟା ଇଂଲିଶ ଟିକେ ଟିକେ ଜାନସି, ବେଶୀ ତ ନି ଜାନେ, ଟିକେ ଟିକେ ବୁଝି ଜାନସି। ତ ଫିଲହାଲ ମୁଇଁ ଭାବିନ ଯେ ଟିକେ ଟିକେ ଶିଖୁଛେଁ ମୁଇଁ। ଇ ଓଡ଼ିଆ ନି ଜାନେ, ଇଂଲିଶ କେନ୍ ବାଟେ ଜାନବ କହ? ତ ତୁମର ଗାଁର ନାମ କଣ? ଖଉଥା ଆଲୁ ଚାକ ସିଙ୍ଗିଡ଼ିଆ ଭୋଟ। ତମେ କାଲି କି ଶାଗ ଖାଇଲ? କାଲି? ହଁ। ଡାଲମା। ଡାଲମା ଖାଇଲ? ହେ, ଠକୁଛ ତମେ। କାହିଁକି ଏତେ ଠକୁଛ? ତ ଭାଇନା ପୁଡ଼ିଆ, ସରି। ତୋର ନାଁ ନି କହିନି କା? ଦେଖୁଛ କେନ୍ତା ଚାଲିଛି। ମୁଇଁ ପୁରା ବାଲା ପୁଡ଼ିଆ ବୋଲି ଏ କରିଛି। ବୋଇଲେ ତାର ନାଁ ପୁଡ଼ିଆ କି ନି? ଭେରି ଇଜି ଦେଖୁଛ। ନାଇଁ ସେ ତାର ନାଁ ପୁଡ଼ିଆ, ପୋଡ଼ିଆ। ସରି, ପୋଡ଼ି ନି, ସନିତା କୁକୁର ହେ। ସନିତା କୁକୁର ନି। ଇଏ ହଉଛେ ଦୀପକ ଛତ୍ରିଆ କୁକୁର। କୁକୁର ବକଡ଼। ଇଏ ହଉଛେ ବଡ଼ ଭାଲୁ କୁକୁର ମୁହିଁ। ଛେଲ ମୁହିଁ। ଡମ୍ ହେ ଏଟା, ଘାସେ ନେ। ଏଇଟା ହଉଛେ ସନିତା ଡମ୍, ଡମେ। ତ ଭାଇ ଦେଖ, ଏଟା କେନ୍ କେନ୍ କହବା ଇ ଡମେନ ବୋଲି ନା କହ। ତୁମକେ ଏଇଟା ପୁରା ଫୁଲ୍ ଡମେନ ଭଳିଆ ଦିଶୁଛି ଦେଖ। ଡମେନ ଯେନ୍ତା ଦିଶୁଛି ଏନ୍ତା। ତାର ନାଁ ହଉଛେ ପୋଡ଼ି ସନିତା ଡମେନ। ଏ ଗୁରୁଛି, ଏ ଫାଟି ଫୁଟା ଯିବା। ଡମେନ କେ ଦେଖ ଭାଇମାନେ, ଡମେନ। ମୋର୍ ଟୋପି କେ ଭଙ୍ଗି ଦେବା। ଭାଙ୍ଗି ଯିବା ଡମେନ। ମୋର୍ ଟୋପି କେ ଫିକ୍ସି ଡମେନ। କେଡ଼ି କେଡ଼ି ନଖ ଧରିଛି ଡମେନ। ଆର୍ ମୋର୍ ଟୋପି କେ ଫିକି ଦେଇଛି ଦେଖ। ଡମେନ କେନ୍ତା ହେଇପାରସି ଟିକେ। ଉକିନ ମେସି କେ କେଁ ହଉଛି ଡମେନ? ଉକିନ ମୁଡ଼ି ଡମେନ। କେନ୍ତା ଉକିନ ନି? ଛାଡ଼ ବା। ଉକିନ ମୁଡ଼ି ଡମେନ। ଇ ଭିତରେ ଉକିନ ଭରି ହେଇଥିଲେ କେନ୍ତା କରି ଭାଇ? ତ ଭିଡ଼ିଓ ଭଲ୍ ନାଇଁ ଲାଗଲେ ଲାଇକ୍, ସେୟାର, କମେଣ୍ଟ କରିଦେବ। ଭଲ୍ ଲାଗଲେ ନାଇଁ କରବ। ତ thank you very much watching for my video. I am ତ ବାଏ ବାଏ, ଫଟା ଇଂଲିଶ କି ଜୟ ହୋ। ହ୍ୟାଲୋ ଭାଇମାନେ, ମୋ ୟୁଟ୍ୟୁବ୍। ଜୋର ସେ କହ। ଦେଖୁଛି ଭାଇ। ଜାନା।